Welcome to my vlog channel. ତ ଆମେ 8 ବାଜଲାନା, ତ ଯାଉଛୁ ଆମେ ଜଙ୍ଗଲ ହଲ୍ ଛେଲ୍ ଚରେ। ତ ଦେଖମା, ସରି, ଦେଖବ ଆମର୍ ଜଙ୍ଗଲ କେନ୍ତା ଦିଶସି ଯେ। ତ ଇଟା ରାସ୍ତାରେ ଯାଉଛୁ ଆମେ। ଛେଲ୍ ଦେଖୁଥିବେ, ଛେଲ୍ ଦେଖ ହୋ। ଘର୍ ମାନେ ଆଛେ ଇଟା। ଖୁବ୍ ଦୂର ଆସ୍ଲୁନ ଘର୍ନୁ ଟିକେ। ତ ଇଟା ଜଙ୍ଗଲ ଯିମା, ଜଙ୍ଗଲ ଦେଖବ, ଆମର୍ ଜଙ୍ଗଲ କେନ୍ତା ଦିଶସି ଯେ। ଇଟା ଛେଲ୍, ଇଟା ଆମର୍ ଖେତ୍। ଯିମା ତ ଜଙ୍ଗଲ ଯାଇକରି ମିଲମା। ତ ଜଙ୍ଗଲ ପାଖକେ ଏଲୁ ନା, ଦେଖୁଥିବେ ଜଙ୍ଗଲ ଆଗରେ ଅଛି। ତା ବାଟେ ହେଇକି ଦେଖ ହୋ ଜଙ୍ଗଲ, ଜଙ୍ଗଲ। ତ ଛେଲ୍ ନେଇନ ବଲଛନ୍ ଜଙ୍ଗଲକେ, ହାତୀ ଆଇଛେ ପରେ। ହାତୀ, ହାତୀ। ଛେଲ୍ ଯାଉଛେ, ଆପଣ ଯାତେ।